ହେଲୋ ଗାଇସ୍, ଜୟ ମାତା ଦି। ମୁଇଁ ଅନିତା ପ୍ରଧାନ। ଏଇଟା ମୋର୍ ଫାର୍ଷ୍ଟ ବ୍ଲଗ୍ ଏ। ଆଉ ଆପଣମାନେ ଦେଖୁଥିବେ ଅନିତା ପ୍ରଧାନ ନ୍ୟୁ ଓଡ଼ିଆ ବ୍ଲଗ୍। ଆଉ ଆସୁନ୍ ଦେଖମା ଗୁଟେ ସ୍ପେସିଆଲ୍ ଜିନିଷଟେ ଆପଣଙ୍କୁ ଫାର୍ଷ୍ଟ ଟାଇମ୍ ମୁଇଁ ଦେଖାମି। ଫାର୍ଷ୍ଟ ବ୍ଲଗ୍‌ରେ ଫାର୍ଷ୍ଟ ସ୍ପେସିଆଲ୍ ଜିନିଷ। ସେ ଜିନିଷଟା କାଣା ଯେ ଚାଲୁନ୍ ଦେଖମା, ଦେଖଲେ ଜାନମା ସେ ଜିନିଷଟା କାଣା ହେଇଛେ। ଇଟା ଝାରସୁଗୁଡ଼ାର ରାମନବମୀ ଉତ୍ସବ ଏ। ଆଉ ଆପଣମାନେ ଦେଖୁଥିବେ କେତେ ସୁନ୍ଦର ଆଲତି ଦିଆ ହଉଛେ। ଇଟା କହେସନ୍ ଗଙ୍ଗା ଆଲତି ବୋଲସନ୍। ଆଉ ଆପଣମାନେ ଦେଖୁନ୍, ଏନ୍ଜୟ କରୁନ୍, କେତେ ବଢ଼ିଆ ଲାଗୁଛେ। ଦେଖୁନ୍, ରାମ ବି କେନ୍ତା ବଢ଼ିଆ ବନେଇଛନ୍। ରାମର ବି କେତେ ସୁନ୍ଦର ପୁରା ରାମ ଭଗବାନ ଦେଖା ଯାଉଛନ୍। କେତେ ସୁନ୍ଦର ପୁରା ଡେକୋରେସନ୍ ବି ବହୁତ ବଢ଼ିଆ, ବହୁତ ବଢ଼ିଆ ଲାଗୁଛେ ପୁରା ଇନକେ ଆସିକରି ଦେଖୁନ୍। ମୋର୍ ଭିଡ଼ିଓ ଯଦି ଆପଣଙ୍କୁ ଭଲ୍ ଲାଗୁଛେ, ତାହେଲେ ଲାଇକ୍, ସେୟାର ଓ ସବସ୍କ୍ରାଇବ୍ କରବାକେ ନାଇଁ।